ସପନ ଦେଖେଇକି ଭାଙ୍ଗିଦେଲେ ସରକାର। ଆଦିବାସୀ ଇଲାକାନେ ଅଧା ବନା ବ୍ରିଜ, ଦୁଇଟା ଖମ୍ବାନେ ସରିଗଲା କାମ। ଖରା ଦିନେ ଅବଡ଼ା ଖବଡ଼ା, ବର୍ଷା ଦିନେ କାଦ ପଚପଚ। ହଇରାଣ ଲୁକେ, ଆନ୍ଦୋଳନର ଚେତାବନୀ। ଟିକେ ଦେଖୁନ୍ ଇ ଦୃଶ୍ୟକେ। ଗାଁର ବଡ଼ ଲୋକନୁ ଛୋଟ ଛୋଟ ସ୍କୁଲ ଛୁଆ ତକ୍ କେନ୍ତା ରାସ୍ତା ପାର ହେଉଛନ୍। ଇ ଭିଜୁଆଲ ହିଁ କହୁଛେ ସରକାରଙ୍କର ଆଦିବାସୀ ଇଲାକା ଉପରେ କେତେ ଦରଦ। ଆପଣ ଦେଖୁଥିବାର ଇ ଅଧାବନା ବ୍ରିଜ ହେଉଛେ ନୂଆପଡ଼ା ଜିଲ୍ଲା ଖଡ଼ିଆଲ ବ୍ଲକର ଖଲିଆଭଟା ପାଖେ ଥିବା ନାଲାର। ବ୍ରିଜ ବନା ହେବା ଆର୍ ଲୋକମାନେ ସୁବିଧାଥି ଜାନା ଆନା କରିପାରବେ, ଏନ୍ତା ସପନ ଦେଖାଲେ ରାଜ୍ୟ ସରକାର। ଆର୍ ଇଥିଲାଗି ନାଲା ଉପରେ ଖମ୍ବା ବନାଲେ। ହେଲେ ଖମ୍ବା ବନାବାକେ 8 ମାସ ହେଇଗଲା ପଛେ ଏବେ ତକ୍ ସ୍ଲାବ ନାଇଁ ପଡ଼ି ପାରଲା, ଯେନ୍ଥିଲାଗି ଜାନା ଆନା କରବାନେ ବନେ ଅସୁବିଧାର ସାମନା କରୁଛନ୍ ଅଞ୍ଚଳବାସୀ। ସମସ୍ୟା ସମାଧାନ ଲାଗି ପ୍ରଶାସନକେ ଗୁହାରି କରି କରି ଥକି ଗଲେନ ପଛେ ସମାଧାନ ତ ଦୂରର କଥା, କେହି ଶୁନୁ ନାଇଁ ଥିବାର ଅଭିଯୋଗ କରିଛନ୍ ଲୋକମାନେ। ଏବେ ଆଉ ଯଦି ଗୋଟେ ପାଣି ବର୍ଷା ହେଲେ ନଈ ଏକା ପାଣି ଏକା ବହିଯିବା, କିନ୍ତୁ ସେ ଜାଗାରେ ସ୍ଲାବ୍ ଆମକେ ଜରୁରୀ ଆଜ୍ଞା। ଆର୍ ସ୍ଲାବ୍ ଜାଗାରେ ଆମେ ଠିକାଦାରକେ ଦୁଇ ତିନି ଥର ବି କହେନୁ ଯେ ଠିକାଦାର ବୋଲୁଛେ 7 ଲକ୍ଷ ଜାଗାନେ 5 ଲକ୍ଷ ବେଲେ ସେ ଉଡ୍ର କଲା, ଆର୍ 2 ଲକ୍ଷ ରଖିଛେ, ଆର୍ 2 ଲକ୍ଷ ନେ ସ୍ଲାବ୍ ନି ହେଇପାରେ ବୋଲିକିନା ସେ କହୁଛେ। ଆମେ କହିଲେ ବି ସେ ଠିକାଦାର କହୁଛେ, ତାନୁ ବିଡିଓ ଲଗେ ବି ଦୋବାର ଆମେ ପ୍ରଥମ ଥରେ ନେଇକରି ଆପ୍ଲିକେସନ୍ ଦେଇଛୁଁ, ଏବେ 15 ଦିନ ଖଣ୍ଡେ ହଉଛେ। ଆମର୍ ଛୁଆ ପିଲା ବି ଏତେ ସମସ୍ୟାରେ, କେନ୍ତୁ ପଢ଼ି ଯି ନି ପାରବାର୍ କି କେନ୍ ଧାନ୍ ଗୋଟେ ବସ୍ତା ବି ନି ନି ପାରବାର୍, ତେ କେନ୍ ପଞ୍ଚାୟତକେ ଚଉଲ୍ ଆନି ଗଲେ ବି ଏତେ ଅସୁବିଧା ହଉଛେ। ତ ଇ ଯେନ୍ ଇ ଚାଲ୍ ବି ଶିଖେଇଛନ୍, ବିଜେଡି ସରକାରର ଯେନ୍ ତାକର୍ କର୍ମୀକ୍ ମାନେ ଏକା ଇ ନାଟ୍ କରିଛନ୍, ନିଜେ ଠିକାଦାର, ନିଜେ ଭୋଟ୍ ନଉଛନ୍, ନିଜେ ଲୁଟୁଛନ୍। ଇଟା ବିଜେଡି ସରକାର ଲୋକକେ ଭୋଟ୍ ନେଇ କରି ଲୁଟବା ଛଡ଼ା ଆର୍ କିଛି ନିସେ, ଆର୍ ରାସ୍ତାଘାଟ ଏ ସମୀକରଣ କରବା ଛଡ଼ା ଆର୍ କିଛି ନିସେ ଇମାନଙ୍କର। ଇ ରାସ୍ତା ପଞ୍ଚାୟତ ଅଫିସ, ଅଙ୍ଗନବାଡି କେନ୍ଦ୍ର ଆର୍ ଖଡ଼ିଆଲ ମୁଖ୍ୟ ରାସ୍ତାକେ ଜୁଡ଼ିକି ରଖ୍ସି। ଭଲ୍ ରାସ୍ତା ନାଇଁ ଥିବା ଲାଗି ସରକାର ଇ ଗାଁ ଲୋକମାନକୁ ବ୍ରିଜ ବନେଇ ଦେମି କହେଲେ, ହେଲେ ଏବେ ତକ୍ ବ୍ରିଜ ପୁରା ହେଇ ନି ପାରଲା। ଆଗକେ ବର୍ଷା ଋତୁ ଆଉଥିବା ଲାଗି ଜାନା ଆନା ପୁରା ବନ୍ଦ ହେଇଯିବା ଭାବିକରି ଚିନ୍ତାନେ ପଡ଼ିଛନ୍ ଖଲିଆଭଟା ଆର୍ ସାଗଜୋରପଡ଼ାବାସୀ। ଜଲଦି ବ୍ରିଜ କାମ ନାଇଁ ସରଲେ ଗାଁ ଲୋକମାନେ ଆନ୍ଦୋଳନର ଚେତାବନୀ ଦେଇଥିବାର ବେଲକେ ସିଆଡ଼େ ସମସ୍ୟାର ସମାଧାନ ଜଲଦି କରାଯିବା ବୋଲି କହିଛନ୍ ଖଡ଼ିଆଲ ବିଡିଓ। ବ୍ରିଜ ନି ବନବାର୍, ଆମକେ ଯିବା ଲାଗି କାଦୋ ଚିକଡ଼ ହଉଛେ, ଆର୍ ପଲି ନି ବନବାର୍ ଯେ ଅସୁବିଧା ଆମକେ ହଉଛେ। ଆମେ ହିଟି ହୁଟା ପୁନି ପଡୁଛୁଁ, ଜୁନା ପାଣି ଆମେ ପଡ଼ିଯାଉଁ। ଦୁଇ ସାଇଡ଼୍ରେ ୱାଲ୍ଟା ଉଠି ଯାଇଛି, ଆପଣ ଯାହା କ୍ଷତି ଦେଉଥିଲେ, ବାକି କମ୍ପ୍ଲିଟ୍ କ'ଣ ପାଇଁ ହେଇନି, ମୁଁ ଆମର ଜେଇକୁ ପଠେଇ ତାର ଇନକ୍ୱାରି କରାଇବି ଏବଂ ଇମିଡ଼ିଏଟ୍ ଆକ୍ସନ୍ ନେବା ଲାଗି ଆମ ସ୍ତରରେ ଯାହା ବି ଆବଶ୍ୟକ ଅଛି, ସେ ନିଶ୍ଚିତ ଭାବେ କରିବୁ। କାଏଁ ଯେ ଆଦିବାସୀ ଇଲାକାର ଦୁଃଖ ସରକାର ଦେଖି ନାଇଁ ପାରବାର୍? ଖମ୍ବା ତ କରିଦେଲେ, ସ୍ଲାବ କେବେ ପଡ଼ବା? କାହିଁ ଗଲେ ପ୍ରଶାସନ ଆର୍ କାହିଁ ଗଲା ଠିକାଦାର? 8 ମାସ ହେଇଗଲା, ବ୍ରିଜ କାମ ନାଇଁ ସରଲା। ନୂଆପଡ଼ା ଜିଲ୍ଲା ଖଡ଼ିଆଲନୁ ଗଣେଶ ରଣାଙ୍କ ରିପୋର୍ଟ, ଅର୍ଗସ୍ ନ୍ୟୁଜ୍।